Hello students, welcome to all CIS Computer in Sambalpuri YouTube channel କି। ଆଉ ଆଜିରେ ଆମେ ଶିଖମା ଗୁଟେ ନୂଆ ପ୍ରୋଜେକ୍ଟ, ଆଉ ଏଇଥିରେ ଆମେ ଶିଖମା ଫିଲ୍ ଅପସନ୍। ତୁମେ ଆଗରୁ ଜାଣିଥିବ ବା ଆଗରୁ ଯେନ୍ ମାନେ ବି ଏକ୍ସେଲରେ କିଛି କାମ କରିଛନ୍, ସେମାନେ ଜାଣିଥିବେ ଫିଲ୍ ବା ଫିଲ୍ରେ ଯେନ୍ ୟୁଜ୍ କରାହଉଥିଲା, ସେଟା ମ୍ୟାନୁଆଲି ୟୁଜ୍ କରାହଉଥିଲା। କିନ୍ତୁ ଆମେ ଏଇ ପ୍ରୋଜେକ୍ଟରେ ଶିଖମା ଫିଲ୍ କେ ନେଇକିନା ଆଡଭାନ୍ସ ଲେଭେଲରେ କେନ୍ତା କରି ଅଟୋମେଟିକ୍ କାମ କରାଯାଏସି। ତ ଚାଲ, ସ୍କ୍ରିନ୍ କି ଏକ୍ସେଲ ସିଟ୍ କେ ଆମେ ପ୍ରାକ୍ଟିସ୍ କର୍ମା। Hello students, welcome to screen. ଆଉ ଆଜିର ଆମେ ଏଇ ନ୍ୟୁ ପ୍ରୋଜେକ୍ଟରେ ଜାନମା ଫିଲ୍ ଆଣ୍ଡ ସିରିଜ୍ କେ କେନ୍ତା ହେସି ୟୁଜ୍ କରାହେସି। ଆଉ ଫିଲ୍ ଆଣ୍ଡ ସିରିଜ୍ର ଅଣ୍ଡରରେ ଆମେ ଜାନମା ଲିନିୟର, ଗ୍ରୋଥ୍, ଡେଟ୍ ଆଣ୍ଡ ଅଟୋଫିଲ୍ କେ କେନ୍ତା ହେସି ଆମେ ୟୁଜ୍ କର୍ମା। ଓକେ, ତ ଆମେ କ୍ଲାସଟା ଚାଲ ଷ୍ଟାର୍ଟ କର୍ମା। ଦେଖ, ଆମେ ଏଇଆରେ କାଣା କରସୁଁ, ନର୍ମାଲି ଯେତେବେଲେ ବି ଆମେ କିଛି ବି ଡ୍ର କରସୁଁ ଲାଇନ୍ କେ ବା ଆମେ ନମ୍ବର କେ ଯଦି ଇନସର୍ଟ କରବାର ଅଛି ବୋଇଲେ ଆମେ କାଣା କରସୁଁ, 1, 2 କିଛି ବି ଆମେ ଟାଇପ୍ କରସୁଁ। ଆଉ ଦେନ୍ ଆମେ କାଣା କରସୁଁ, ସେଇଟାକେ ସିଲେକ୍ଟ କରିନେସୁଁ, ଦୁଇଟାକେ ସିଲେକ୍ଟ କଲା, ଦେନ୍ ଆମେ କାଣା କରସୁଁ, ଏଟାକେ ଆମେ ଏନ୍ତା ଡ୍ରାଗ୍ କରସୁଁ। ତ ଏଇଥିରେ କାଣା ଆଏସି, ଆମର ଅଟୋମେଟିକଲି ନମ୍ବର ଆଏସି। କିନ୍ତୁ ଏଇଥିରେ ପ୍ରୋବ୍ଲେମ୍ କାଣା ହେବା ଦେଖ, ଯଦି ଆମକୁ 1ରୁ 20 ବା 100 ବା 500 ଏନ୍ତା ହିସାବେ ଇନକ୍ରିଜ୍ କରବାର ଅଛି, ତ ଆମେ କାଣା କର୍ମା, ଏନ୍ତା ହିସାବେ ଡ୍ର କରି ନି ପାରୁ। 1ରୁ 50 ହେଲା ବା 100 ହେଲା, ସେତ୍କି ଡ୍ର କଲେ ହଉଛି। କିନ୍ତୁ ଆମେ ଯଦି 500 ତକ୍ ଆନବାର୍ ଲାଗି ଚାହୁଁଛୁ ନମ୍ବର, ବା 1000 ତକ୍ ଆନବାର୍ ଲାଗି ଚାହୁଁଛୁ, ବା 10,000 ତକ୍ ଆନବାର୍ ଲାଗି ଚାହୁଁଛୁ ବୋଇଲେ ସେ ଇଏରେ କାଣା ହେବା, ପ୍ରୋବ୍ଲେମ୍ ହେବା ଇନସର୍ଟ କରବାର୍ ଲାଗି, କାହିଁକି ବହୁତ ଟାଇମ୍ ଟେକିଂ ପ୍ରୋସେସ୍ ହେ। ଓକେ, ତ ଏଇଆରେ ଆମେ ୟୁଜ୍ କର୍ମା କାଣା, ଏଇଆରେ ଆମେ ୟୁଜ୍ କର୍ମା ଅଟୋଫିଲ୍ର। ଓକେ, ତ ସେଥିର୍ଲାଗି ଆମେ କାଣା କର୍ମା, ଯେନ୍ତା ହିସାବେ ତମକୁ ଇନସର୍ଟ କରବାର ଅଛି, ଯେନ୍ତା କି 1, 2, 3, 4, ଏନ୍ତା ହିସାବେ ଇନସର୍ଟ କରବାର ଅଛି। ତ ଏଇଆରେ ଆମେ କାଣା କର୍ମା, ଫାର୍ଷ୍ଟ ଦୁଇଟା ନମ୍ବରକେ ଆମେ ପୁଟ୍ କରିନେମା। ଓକେ, ଦେନ୍ ଆମେ କର୍ମା ସିଲେକ୍ଟ, ହେଲା, ଯେତେ ରେଞ୍ଜ ସିଲେକ୍ଟ କର୍ମା ସେତେ ତକ୍ ଆସ୍ବା। ଯଦି ଆମେ ଏଇଆରେ କୋଲମରେ କ୍ଲିକ୍ କର୍ମା ବୋଇଲେ ବି ହେଇପାରବା। ତ ମୁଇଁ କାଣା କଲି, ଜଷ୍ଟ କିଛି ରେଞ୍ଜ ସିଲେକ୍ଟ କଲି। ଦେନ୍ ହୋମ୍ ଟ୍ୟାବ୍ ନିକେ ଆସ୍ମା, ଆଉ ଏଇଆରେ ଅଛି ଦେଖ, ରାଇଟ୍ ସାଇଡ୍ କର୍ଣ୍ଣରରେ ଫିଲ୍ ଅପସନ୍, ଫିଲ୍ରେ କ୍ଲିକ୍ କର୍ମା। ଦେନ୍ ଅପସନ୍ ଆସ୍ବା ଏଇଆରେ ସିରିଜ୍ ଅପସନ୍, ସିରିଜ୍ରେ ଆମେ କ୍ଲିକ୍ କର୍ମା। ତ ଏଇଆରେ ଦେଖ, ଅପସନ୍ ଆମର ଆସିଯିବା ଲିନିୟର। ଓକେ, ଲିନିୟର କେ ଚୁଜ୍ କରବାର ଅଛି। ଦେନ୍ ତାର ଡାଉନରେ ଅପସନ୍ ଅଛି ଦେଖ, step value. Okay, step value means କେତେ କେତେ ଆମେ ଇନକ୍ରିଜ୍ କରବାର୍ ଲାଗି ଚାହୁଁଛୁ, ଆଉ ଷ୍ଟପ୍ ଭ୍ୟାଲ୍ୟୁ ମିନ୍ସ ହଉଛେ କେତେରେ ତୁମେ ଷ୍ଟପ୍ କରବ। ଯେନ୍ତା କି ମତେ 500 ତକ୍ ଆନବାର ଅଛି, 500ରେ ହିଁ ଷ୍ଟପ୍ ହେବା, ବା 1000 ତକ୍ ଡ୍ର କରବାର ଅଛି, ବା 1000 ତକ୍ ଇନସର୍ଟ କରବାର ଅଛି, ଆଉ 1000ରେ ହିଁ ତୁମକୁ ଷ୍ଟପ୍ କରବାର ଅଛି। ତ ଏଇଆରେ ଆମେ ସେଇଟା ଦେଇପାରମା। ମୁଇଁ ସପୋଜ ଏଇଆରେ କଲି 15 ତକ୍ ଆସ୍ବା, ଦେନ୍ ଷ୍ଟପ୍ ହେଇଯିବା। ଦେଖ, ଟୋଟାଲ ସେଲ୍ ମୁଇଁ କେତେ ସିଲେକ୍ଟ କରିଛେଁ, 16 ତକ୍ ସେ। ଓକେ, ତ ମୁଇଁ ଏଇଆରେ କାଣା କଲି, 15 ତକ୍ ବା 10 ତକ୍, ଏନୁ କିଛି ବି ନେଇ ପାରମା। ଓକେ, ମୁଇଁ କଲି ଏନୁ ସପୋଜ 14 ତକ୍ କଲି। ହେଲା, ଟୋଟାଲ କେତେଟା ସେଲ୍ ସିଲେକ୍ଟ କରାହେଇଛେ? 15ଟା ସେଲ୍ ସିଲେକ୍ଟ କରାହେଇଛେ, ମୁଇଁ 14 ଦେଲି। ତ କାଣା ହେବା, 14 ତକ୍ ଆସ୍ବା ଆଉ ଷ୍ଟପ୍ ହେଇଯିବା। ଓକେ, ଦେଖ, ଏନ୍ତା ହିସାବେ କରିହେବା। ସେନ୍ତା ହିସାବେ ଆମେ ଲାର୍ଜ ଇନୁ ବି ନେଇ ପାରମା, ଯେନ୍ତା କି ମୁଇଁ ଏଇଆରେ ବହୁତଟେ ଡାଟା ସିଲେକ୍ଟ କଲି, ଯେନ୍ତା କି ଏଇଆରେ ମୁଇଁ ଆଉ ଗୋଟେ କୋଲନଟେ ଇନସର୍ଟ କଲି, ଇନସର୍ଟ କଲା, ମୁଇଁ ଏଇଆରେ ଇନସର୍ଟ କଲି 1, 2, ସିଲେକ୍ଟ କରିଦେଲି ଏଇଆରେ କୋଲମ କି। ଓକେ, ଏଇଟା ଆମେ କିଛି ନର୍ମାଲ ନମ୍ବର ନେଇଥିଲା 14 ତକ୍। ମୁଇଁ ଇହାଦେ ସପୋଜ ପ୍ରିଣ୍ଟ କରବାର୍ ଲାଗି ଚାହୁଁଛେ ବା ଇନସର୍ଟ କରବାର୍ ଲାଗି ଚାହୁଁଛେ 100 ତକ୍, ତ କାଣା କର୍ମା, କିଛି ବି ଦୁଇଟା ଷ୍ଟାର୍ଟିଂ ପଏଣ୍ଟ ନମ୍ବର ଲିଖିଦେଲା, 1, 2 ଲିଖିଦେଲି ମୁଇଁ ଏଇଆରେ। ଦେନ୍ ଫିଲ୍, ଦେନ୍ ସିରିଜ୍, ଓକେ, ଦେନ୍ ଲିନିୟର ଚୁଜ୍ କଲା, ଷ୍ଟେପ୍ ଭ୍ୟାଲ୍ୟୁ ହେଲା 1, ଆଉ ଏଇଆରେ ଆମେ ଦେମା କେତେ ତକ୍ ଆନବାର୍ ଲାଗି ଚାହୁଁଛୁ, ସପୋଜ 100 ତକ୍ ଆନବାର୍ ଲାଗି ଚାହୁଁଛୁ ବା 101 ତକ୍ ଆନବାର୍ ଲାଗି ଚାହୁଁଛୁ ଆମେ। ଦେନ୍ ମୁଇଁ କଲି ଓକେ। ତ କାଣା ହେବା ଦେଖ, ଏଇ ଯେନ୍ ଇନସର୍ଟଟା ହେଲା, ଟୋଟାଲ କାଣା ହେଇଥିବା, 101 ତକ୍ ଆସିଥିବା ଆଉ ଷ୍ଟପ୍ ହେଇଥିବା। ଓକେ, ଦେଖ, ଆମେ ଟୋଟାଲ କୋଲମ କେ ସିଲେକ୍ଟ କରିଛୁ, ତଥାପି କାଣା ଆସଲା, 101 ତକ୍ ଆସଲା। ବୋଇଲେ ଏନ୍ତା ହିସାବେ ଆମେ କିଛି ବି ରେଞ୍ଜ ଦେଇ ପାରମା, ଯେତେ ତକ୍ ଆମକୁ ଇନସର୍ଟ କରବାର ଅଛି, କରିହେବା। ସେନ୍ତା ହିସାବେ ମତେ ଯଦି ଇନସର୍ଟ କରବାର ଅଛି 2, 4, ଏ ହିସାବେ, ହେଲା, 2, 4, 6, ସେନ୍ତା ହିସାବେ ବୋଇଲେ ବି ଆମେ ଏନ୍ତା ସିଲେକ୍ଟ କରିକିନା, ଦେନ୍ ଫିଲ୍ ଆଣ୍ଡ ସିରିଜ୍, ଆଉ ଏଇଆରେ ଚୁଜ୍ କରିପାରମା ଲିନିୟର। ଓକେ, ଆମକୁ ଷ୍ଟେପ୍ ଭ୍ୟାଲ୍ୟୁ ଦେବାର ପଡ଼ବା, କେତେ କେତେ ଇନକ୍ରିଜ୍ କରବାର ଅଛି, ସପୋଜ 2 2 ଇନକ୍ରିଜ୍ କରବାର ଅଛି, ଆଉ ଆମେ ଏଇଆରେ ଷ୍ଟପ୍ ଭ୍ୟାଲ୍ୟୁ ଏଣ୍ଟର କରିପାରମା। ତ ଯଦି ଆମେ କିଛି ରେଞ୍ଜ ସିଲେକ୍ଟ କରିଛୁଁ, ସେତ୍କି ରେଞ୍ଜ ତକ୍ ହିଁ ଦେବାର ଅଛି ବୋଲେ ଆମକୁ ଷ୍ଟପ୍ ଭ୍ୟାଲ୍ୟୁ ଦେବା ନି ପଡ଼େ। ଓକେ, ଦେନ୍ ଓକେ କଲା ବୋଲେ ଦେଖ, ଯେତେ ଦୂର ସିଲେକ୍ଟ କରିଥିମା, ସେହି ରେଞ୍ଜ ତକ୍ କାଣା ହେବା, ଆସିବା ନମ୍ବର ଏଣ୍ଡ ଷ୍ଟପ୍ ହେଇଯିବା। ଦେଖ ଆଉ ଗୁଟେ, ସେନା ମତେ ସପୋଜ 5 5 ଇନକ୍ରିଜ୍ କରାର ଅଛି, 5, 10, 15, 20, ଏନ୍ତା ହିସାବେ। ତ ସିଲେକ୍ଟ କଲା ଏଇ ଏରିଆରେ, ଦେନ୍ ଆସଲା ଫିଲ୍, ଦେନ୍ ସିରିଜ୍, ଆଉ ଏଇ ଏରିଆରେ ଚୁଜ୍ କର୍ମା କେତେ? 5। ଷ୍ଟେପ୍ ଭ୍ୟାଲ୍ୟୁ କେତେ ଦେମା? 5। ଓକେ, ଆଉ ଷ୍ଟପ୍ ଭ୍ୟାଲ୍ୟୁ ତୁମର ହିସାବେ ତୁମେ ଏଣ୍ଟର କରିପାରବ। ଦେନ୍ କଲା ଓକେ। ତ ଦେଖ, ଏଇ ଯେ ରେଞ୍ଜଟା ଆସଲା, 70 ତକ୍ ଆସଲା। ତ ଏହି ଟାଇପ୍ର ଆମେ କରିପାରମା ଏଇ ଜାଗାରେ ଆମର୍ ଲିନିୟରରେ। ଓକେ, ନେକ୍ସଟ ଆମେ କର୍ମା ଇହାଦେ ଗ୍ରୋଥରଟା। ଗ୍ରୋଥ ଆମେ କେନ୍ତା କରି ୟୁଜ୍ କରିପାରମା? ଦେଖ, ସେଥିର୍ଲାଗି କାଣା ଅଛେ, ମତେ କାଣା କରବାର ଅଛି, ଇନୁକା 2 ଦୁଣେ 4 ଦୁଣେ 8, ଏନ୍ତା ହିସାବ ଇଣ୍ଟୁ ତାର୍ ମାନେ ଆସବାର ଅଛି। ଓକେ, ମଲ୍ଟିପ୍ଲିକେସନ୍ କରିତେଲେ ଆନବାର ଅଛି। ତ ଆମେ କାଣା କର୍ମା, ଷ୍ଟାର୍ଟିଂ ପଏଣ୍ଟ କିଛି ବି ନମ୍ବର ନେଇଯିମା ଇଆରେ, ଦେନ୍ ସିଲେକ୍ଟ କର୍ମା ରେଞ୍ଜ, ଯେତ୍କି ଦୂର ଆନବାର ଅଛି ତୁମେ ତୁମର ହିସାବେ ସିଲେକ୍ଟ କରବ, ମୁଇଁ କିଛି ଜଷ୍ଟ ସିଲେକ୍ଟ କରୁଛେଁ। Then fill, then series. Okay, next option ଅଛେ ଦେଖ ଆମର ଗ୍ରୋଥ, ଗ୍ରୋଥକେ ସିଲେକ୍ଟ କର୍ମା। ନେକ୍ସଟ ଆମକୁ କେତେ କେତେ ଗ୍ରୋଥ କରବାର ଅଛି ଏରେ? 2 2 ଇଣ୍ଟୁ, ତାମାନେ କେତେ କେତେ ମଲ୍ଟିପ୍ଲିକେସନ୍ କରବାର ଅଛି। 2 2 ମଲ୍ଟିପ୍ଲିକେସନ୍ କରିକିନା ମତେ ଶୋ କରବାର ଅଛି। ତ ଷ୍ଟେପ୍ ଭ୍ୟାଲ୍ୟୁକେ ଦେମା ଆମେ କାଣା? 2, ଆଉ ଷ୍ଟପ୍ ଭ୍ୟାଲ୍ୟୁ ତୁମେ ଦେଇପାର। ଦେନ୍ ଓକେ କଲା ବୋଲେ ଦେଖ, 2 ଦୁଣେ 4, ଦୁଣେ 8, ଦୁଣେ 16, ଏଇ ଟାଇପ୍ର ଆସ୍ତେ ଆସ୍ତେ ଆଗକେ ଯିବା। ଓକେ, ସେନ୍ତା ସେ ସପୋଜ ମୁଇଁ ସେହି 2ର ନେଲି ଓ ମୁଇଁ କହଲି କି ଇଆରେ ଷ୍ଟେପ୍ ଭ୍ୟାଲ୍ୟୁ ଦେ, ଦେଖମା ଇହାଦେ କାମ ଦଉଛେ କି ନି। ମତେ 1000ରେ ଷ୍ଟପ୍ କରବାର ଅଛି। ଓକେ, 1000ରୁ ଏବଭ୍ ନି ହେବାର କଥା। ତ ମୁଇଁ ଇଏରେ କାଣା କରମି? ଷ୍ଟାର୍ଟିଂ ପଏଣ୍ଟ ଦେଲା କିଛି ବି ନମ୍ବର, ଫିଲ୍, ସିରିଜ୍, ଆଉ ଏଇଆରେ ଚୁଜ୍ କର୍ମା ଗ୍ରୋଥ୍, ଏଇଆରେ ଚୁଜ୍ କର୍ମା ଷ୍ଟେପ୍ ଭ୍ୟାଲ୍ୟୁ 2, ଆଉ ଷ୍ଟପ୍ ଭ୍ୟାଲ୍ୟୁ କେତେ? 1000ରୁ ଏବଭ୍ ନି ହେବାର କଥା, 1000 ପରେ କାଣା ହେଇଯିବା? ସେଟା ଷ୍ଟପ୍ ହେଇଯିବାର କଥା। ଦେନ୍ ଓକେ ହେଲା। ତ ଦେଖ, ଏଇଆରେ କାଣା ହେଲା? 512ରେ ଷ୍ଟପ୍ ହେଇଗଲା। କାଣା କି 512 ଇଣ୍ଟୁ ଯଦି 2 ହେଲା ବୋଲେ 1024 ହେଇଯାଉଛି। ଆମେ ଷ୍ଟପ୍ ଭ୍ୟାଲ୍ୟୁ ଦେଇଥିଲା କେତେ? 1000। ବୁଝିହେଲା? ତ ଏନ୍ତା ହିସାବେ ଏଇଟା ୟୁଜ୍ ହେବା। ଓକେ। ନେକ୍ସଟ କର୍ମା ଇହାଦେ ଆମେ ଡେଟ୍। ଏତି କ୍ଲିୟର ହେଲା? ଯଦି କିଛି ବି ଡାଉଟ୍ ରହୁଛି ବା କେନ୍ ଯଦି କ୍ଲିୟର ତୁମେ ନି ହେଇପାରବାର, କମେଣ୍ଟ ବକ୍ସରେ କମେଣ୍ଟ ଟାଇପ୍ କର, କେନ୍ ଜାଗାରେ ତୁମେ ଭଲସେ ବୁଝି ନି ପାରବାର। ଓକେ, ଆଉ ଟିକେ କ୍ଲେରିଫାଏ କର୍ମା ବୁଝାବାର ଲାଗି। ନେକ୍ସଟ ଅଛେ ଆମର ଡେଟ୍। ଡେଟ୍ରେ କାଣା ହେଲା? ଆମେ ଯଦି କିଛି ବି ଡେଟ୍ ଇନସର୍ଟ କରିଛୁଁ ଓ ସେଥିର ଡେଟ୍ ମତେ କାଣା କରାର ଅଛି? ଚେଞ୍ଜ କରାର ଅଛି, ବା ସେଇଥିର ମତେ ମନ୍ଥ ଚେଞ୍ଜ କରବାର ଅଛି, ବା ସେଇଥିର ମତେ ଇୟର ଚେଞ୍ଜ କରବାର ଅଛି, ତ ଆମେ ଫିଲ୍ ଆଣ୍ଡ ସିରିଜ୍ ହେଲ୍ପରେ କରିପାରମା। ତ ମୁଇଁ ଏଇ କିଛି ବି ଡେଟ୍ ଇନସର୍ଟ କଲି, କଣ୍ଟ୍ରୋଲ ପ୍ଲସ୍ ଯଦି କୋଲନ୍ କର୍ମା, ତ ଏଇରେ ଡେଟ୍ ଇନସର୍ଟ ହେବା। ମୁଇଁ ସିମ୍ପଲି ଡେଟ୍କେ ଇନସର୍ଟ କରିଦେଲି। ଓକେ, ଆଉ ଏଇଥିରେ ଦେଖ, ଅଟୋମେଟିକ୍ ଡେଟ୍ଟା ଇନସର୍ଟ ହେଇଛେ। ହେଲା, ମୁଇଁ ଏଇଟାକେ କପି କରିକିନା ଆଉ ଗୁଟେ ସେଲ୍ରେ ପେଷ୍ଟ କଲି। ହେଲା, ଡେଟ୍ ତ ଅଲରେଡ଼ି ଚେଞ୍ଜ ହେଇଛେ, ମତେ ସପୋଜ ଏଇରେ ମନ୍ଥକେ ଚେଞ୍ଜ କରବାର ଅଛି। ତ ମତେ ଏଇରେ କାଣା କରାର ଅଛି? ମନ୍ଥ ଚେଞ୍ଜ କରବାର ଅଛି। ତ ସିଲେକ୍ଟ କଲା, ଦେନ୍ ଫିଲ୍, ଦେନ୍ ସିରିଜ୍, ଫିଲ୍, ଦେନ୍ ସିରିଜ୍ ନିକେ ଆସ୍ମା ଆଉ ଏଇରେ ଚୁଜ୍ କରା ଆମେ ଡେଟ୍। ଦେଖ, ଏଇରେ ଅପସନ୍ ଆସ୍ବା, ଡେ ଆସ୍ବା, ୱିକ୍ ଡେ ଆସ୍ବା, ମନ୍ଥ ଆସ୍ବା, ଇୟର ଆସ୍ବା। ଓକେ, ବୋଲେ ଏଇରେ ଆମେ କେନ୍ଟା ଚେଞ୍ଜ କରବାର୍ ଲାଗି ଚାହୁଁଛୁ? ଆମେ ଏନୁ ଯେନ୍ ସିଲେକ୍ଟ କରିଛୁ, ମୁଇଁ ସପୋଜ ମନ୍ଥ ଚେଞ୍ଜ କରବାର୍ ଲାଗି ଚାହୁଁଛେ। ତ ଏଇରେ କାଣା ହେବା? ସବୁଥିର ମନ୍ଥ ଚେଞ୍ଜ ହେବା। ଓ ମନ୍ଥ କେତେ ହେଇଛି ଏଥିରେ? 2 ହେଇଛି। ମୁଇଁ ଯଦି ମନ୍ଥ ଚୁଜ୍ କଲି, ଦେନ୍ ଓକେ କଲି, ଦେଖ ସାଇଡ଼୍ରେ କାଣା ହେବା? ସବୁ ମନ୍ଥ ମାନେ ଦେଖ ଚେଞ୍ଜ ହେଇଗଲା, 2, 3, 4, 5। ଓକେ, ସେନ୍ତା ହିସାବେ ଏଟାକେ ମୁଇଁ କପି କରିକିନା ତାର ରାଇଟ୍ ସାଇଡ଼୍ରେ ପେଷ୍ଟ କଲି ଓ ମତେ ଏହି ସେଲ୍ରେ କାଣା କରବାର ଅଛି? ଓନ୍ଲି ଇୟର ଚେଞ୍ଜ କରବାର ଅଛି। ଫାର୍ଷ୍ଟ ଆମେ ଓନ୍ଲି ଡେଟ୍ ଚେଞ୍ଜ କଲା, ଦେନ୍ ସେକେଣ୍ଡରେ ଓନ୍ଲି ମନ୍ଥ ଚେଞ୍ଜ କଲା ଓ ଥର୍ଡ଼ରେ ଆମେ ଓନ୍ଲି ଇୟର ଚେଞ୍ଜ କରବାର୍ ଲାଗି ଚାହୁଁଛୁ। ତ ସିଲେକ୍ଟ କଲା ସେହି ରେଞ୍ଜକେ, ଦେନ୍ ଫିଲ୍, ସିରିଜ୍ ଆଉ ଏଇରେ ଚୁଜ୍ କର୍ମା କାଣା? ଇୟର। ଓକେ, ଦେନ୍ ଯଦି ଆମେ ଓକେ କର୍ମା, ଦେଖ, ଫାର୍ଷ୍ଟ ଆମର କାଣା ଅଛି? 2025 ଆଉ 2026 ଅଛି। ମୁଇଁ ଯଦି ଓକେ କରିଦେମି ଇୟର୍‌ରେ, ବୋଲେ କାଣା ହେବା? ସବୁଥିର ଗୁଟେ ଗୁଟେ ଇୟର୍ ଚେଞ୍ଜ ହେବା, 25, 26, 27, 28, ଏନ୍ତା ହିସାବେ। ତ ଆମେ ଏନ୍ତା ହିସାବେ ଚେଞ୍ଜ କରିପାରମା କାଣା? ଡେଟ୍‌ର କରିହେବା। ଓକେ, ଏଇ ଷ୍ଟେପ୍ ୱାଇଜ୍ ଫଲୋ କର, କରେକ୍ଟଲି ସବୁ ହେଇଯିବା। ଓକେ, ନେକ୍ସଟ କର୍ମା ଏଇ ଇୟର୍‌ରେ ଆମେ ଅଟୋ ଫିଲ୍। ଅଟୋ ଫିଲ୍ ମତଲବ କାଣା ହଉଛେ ଦେଖ, ଆମେ କିଛି ବି ଟେକ୍ସଟକେ କପି ପେଷ୍ଟ କରସୁଁ ନା, ସେଇଟା ହିଁ ହେବା ଏଇ ଇୟର୍‌ରେ କାଣା? ଅଟୋ ଫିଲ୍‌ରେ। ଯେନ୍ତା କି ସପୋଜ ଏଇ ଇୟର୍‌ରେ କିଛି ନମ୍ବର ଅଛେ, ଯେନ୍ତା କି ଇନୁ କିଛି ନମ୍ବର ଅଛେ, ମୁଇଁ କିଛି ବି ନମ୍ବର ଟାଇପ୍ କରିଦେଲି ଏନ୍ତା 1 2 3 4 5 6 7 8 9, ହେଲା। ମତେ ଏଇଟା କାଣା କରବାର ଅଛି? 50ଟା ସେଲ୍ ବା 5000 ସେଲ୍ ବା 50,000 ସେଲ୍‌ରେ ବି ଏଇଟା ଆନବାର ଅଛି। ଓକେ, ତ କାଣା କର୍ମା? ପହଲା ଟାଇପ୍ କରି ସାରଲା ଆଉ ସେଟା କର୍ମା ସିଲେକ୍ଟ। ଓକେ, ଦେନ୍ ଆସ୍ମା ଫିଲ୍ ଏଣ୍ଡ ସିରିଜ୍, ଆଉ ଏଇ ଇୟର୍‌ରେ ଆମେ ଚୁଜ୍ କର୍ମା କାଣା? Auto fill. ତ କାଣା ହେବା? ସେତ୍କିଟା ସେଲ୍‌ରେ କାଣା ହେବା? କପି ହେଇଯିବା। ଓକେ, ଯେନ୍ ଜାଗାରେ ତୁମକୁ ପୁରା ଲଙ୍ଗ ଡାଟାକେ ତୁମକୁ କପି କରା ପଡୁଛେ, ତୁମେ ଏଇ ଇୟର୍‌ରେ କରିପାରବ। ସେନ୍ତା ହିସାବେ ମତେ କାଣା କରବାର ଅଛି? କିଛି ଟେକ୍ସଟକେ ବି କପି କରବାର ଅଛି। ଯେନ୍ତା କି ମୁଇଁ ଇନୁ ଟାଇପ୍ କଲି ଏକ୍ସେଲ ପ୍ରୋଜେକ୍ଟ। ଓକେ, ଆଉ ଏଇଟାକେ ବି ମତେ କପି କରବାର ଅଛି। ଆମେ ନା ସିମ୍ପଲି ଡ୍ରାଗ୍ ବି କରିପାରମା, କିନ୍ତୁ ବହୁତ ଟାଇମ୍ ଲାଗ୍ବା। ତ ଆମେ କାଣା ସିମ୍ପଲି ନା ସିଲେକ୍ଟ କରିଦେମା ଅର୍ ବ୍ଲାଙ୍କ ହେଲା, ଏନ୍ତା ହିସାବେ ଆମେ ସିଲେକ୍ଟ କରିଦେମା। Then fill series, then auto fill, then okay। ତ କାଣା ହେବା? କପି ପେଷ୍ଟ ହେଇଯିବା। ଓକେ, ଅଟୋମେଟିକ୍ କପି ପେଷ୍ଟ ହେଇଯିବା। ତ ଏନ୍ତା ହିସାବେ ୟୁଜ୍ ହେବା ଆମର କାଣା? Fill and series option. Okay, ଯଦି ଏଇଥିରେ ଯାହାର ବି କିଛି ଡାଉଟ୍ ଅଛି, କମେଣ୍ଟ ବକ୍ସରେ ଟାଇପ୍ କର, କେନ୍ ଜାଗାରେ ବୁଝି ନି ହେବା। ଓକେ, ମୁଇଁ ଟ୍ରାଏ କରମି ଆଉ ଟିକେ କ୍ଲେରିଫାଏ କରବାର୍ ଲାଗି। ତ ଏଇଟା ଥିଲା ଆମର ଫିଲ୍ ଆଣ୍ଡ ସିରିଜ୍‌ର ପ୍ରୋଜେକ୍ଟ। Thank you.